ଜୀବନ ପଲେଇ ଗଲା, ଜୀବନେ। ଏ ନାଇଁ, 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 ନାଇଁ। Hello friends, welcome to my YouTube channel. ତ ଆଜି ଆମେ ଯିମା ଜାତୀୟ ସ୍ତରୀୟ ହସ୍ତତନ୍ତ ମେଲା, ଯେନ୍ଠାନେ କି ସମ୍ବଲପୁରୀ ଶାଢ଼ୀ ସବୁ ଆଡ଼ୁ ଆନିଥିସନ୍। ତ ହେନ ରେଟ୍ ଫେଟ୍ ମାନେ ଟିକେ ଦେଖମା, ଛି ନାଇଁ ହେଲା ବୋଲେ ଥୁଇଦେମା। ତ ଚାଲ ଭିତରକେ, ଦେଖଉଛେଁ ତମମାନଙ୍କୁ। ତ ଭିତରକେ ଆଇଲାକେ ଟିକେ ଏନ୍ତା କିଛି ଅଛେ, ଫିଲ୍ଡ ଗୁଟ କିତା ମାନେ ହେଇଛେ ଏଇଟା। ତ ବାକି ଏଇଠି ତ ଲୋକ୍ ହେତ୍କି ନାଇଁ ନେ, ବାକି ଚଲୋ, ଯେନ୍ ରେଟ୍ ଅଛେ ଏଇଠି ଯେ ବେଡ଼ା ହେଇଯିବ ଶୁନଲ ବୋଇଲେ। ବାକି ସମ୍ବଲପୁରୀ ଏତ୍କି ଏକା ରହେବାର୍ କଥା ବୋଲ ତ। ତ ଚାଲ, ଦୁକାନ ଗୁଟକେ ସମି ଦେଖୁଁ ଆର୍ ତମମାନକେ ଦେଖଉଛୁଁ ରେଟ୍। ତ ଏଇଟା ହଉଛେ ତାର ଏଣ୍ଟ୍ରି ଗେଟ୍। PM ଆଇବା। ତ ଏଇ ଭିତରକେ ସମା ଆର୍ ଦେଖମା ଟିକେ। ଦେଖୁନ୍ ଆଜ୍ଞା, ଏନ ସବୁ ପ୍ରକାର ଫେବ୍ରିକ୍ ଶାଢ଼ୀ ମାନେ ମିଲୁଛେ ଆଉ କମ୍ ରେଟ୍ରେ। ସବୁ ତ ଯେନ୍ ରିଲ୍ ମାନେ ଯେନ୍ ଦେଖୁଛୁ। ତ ଏନ୍ତା କିଛି ଅଛେ ଇତି। ତ ଇତି ଫୁଲ୍ ନେ କା ରଙ୍ଗୋଲି ଗୁଟେ ବନେଇ ଦେଇଛନ୍, ଆର୍ ଅଧା ବଡ଼ ବଡ଼ାଟା ଗୁଟେ। ତ ଇଟା ଗୁଟେ କାଏଁ ଯାତ୍ରା କରିଛନ୍, ଦେଖି ଦେଖୁନ୍, ଭିତରକେ ସମି ଦେଖୁନ୍। ଇତି କାଏଁ ଭୁରକୁଟି ଥିବା ଯେ। ବୁଆ, ଇତି କେ ଚଗଲା କା ଆବାଜ ହେଲା, ଏଟା ପଟା କେନ୍। ତ ଏଇ ଭିତରକେ ଆଇଲାକେ କିଛି ନାଇଁ ଲାଗବାର୍ ମତେ କିଛି, ବାକି ଆଗର କାଗଜ ଜିନିଷ ଏଇଟା ମାନେ କାଁ କାଁ ଏଟା ଅଛେ। ତ ଇଟାକେ ଇତି ଲୁଗା ବୁନା ହେସି କେନ୍ ଯେ, ମୁଇଁ ତ ହେତ୍କି ନାଇଁ ଜାନେ। ବାକି ଦେଖ, ଇଆଡ଼େ ସମ୍ବଲପୁରୀ ଶାଢ଼ୀ ମାନେ ଅଛେ, ତିନ୍ ବେଖାଟା ମାନେ। ତ ଇଟା ଦେଖି ପାରୁଥିବ, ଇଟା ଗୁଟେ ଡଙ୍ଗା ବସା ହେଇଛେ, ଇଟା ସେ ଶାଢ଼ୀ ନେ ଏକା ଲେଖା ହେଇଛେ, ଇଟା ଓଡ଼ିଆରେ କାଣା ଲେଖା ହେଇଛେ, ରାଧେ କୃଷ୍ଣା। ଇଟା କାଣା ବାଘ ଭାଲୁ ଅଛେ ସେ ଶାଢ଼ୀ ଭିତରେ, ଏନ୍ତା ଟାଇପ୍ କିଛି ଅଛେ ଶାଢ଼ୀ ମାନେ ସବୁ। ଇଟା ସୋ ଅଫ୍ କାଜେ କରାଯାଇଛେ ବୋଧେ। ତ ଇତି ଇଟା କାଣା ଶାଢ଼ୀ ବୁନବାରଟା ମାନେ ଇଟା ସବୁ ତାର ଯନ୍ତ୍ରପାତି ମାନେ ଆଗର ଜମାନାରେ ଥିଲା ଯେନ୍ତା। ଆଉ ଇ ମାନେ ସମ୍ବଲପୁରୀ ପିଓର ଏକା ହେସି ନା ମାମୁ? ସମ୍ବଲପୁରୀ ପିଓର ହାତେ ଏକା ବନାସନ୍। ହେଥିର୍ ଲାଗି ଏତ୍କି ଅଧିକ ରେଟ୍ ମାନେ ପଡ଼୍ସି, ବୁଝଲ କି ନି ଭାଇମାନେ? ତ ଇଟା ଦେଖୁଥିବ ଯେନ୍ତା ଡିଜାଇନ ମାନେ ଅଛେ ଯେ ସବୁ ହେଲା। ତ ଇଟା ଅରଟ ଦେଖି ପାରୁଥିବେ, କାଏଁଟା ଅରଟ କେନ୍ ଯେ ଇଟା। ଏଠି ଲୁଗା ବୁନା ହେସି। ଇଟା ତ ସେ ମହାତ୍ମା ଗାନ୍ଧୀ ଥିଲା। ଇଟା ନାଇଁ, ଇଟା ଅରଟ ଇଟା କହେସନ୍। ତ ଇଟା ଶାଢ଼ୀ ପ୍ରିଣ୍ଟ ଆଉଟ୍ ଦେଖିପାରୁଥିବେ, ପ୍ରିଣ୍ଟ କରାହେଇଛେ। ଏନ୍ତା ଗଛ୍ ମାନେ ଅଛେ, ଗଛ୍ ପତର୍ ମାନେ ଜୁମ୍ କରିଦଉଛେ, ଦେଖବା ଭଲସେ। ଇଟା ଗୁଟେ କାଏଁ ଦେଖା ଯେ ମୁଇଁ ବି ନାଇଁ ଜାନେ। ଜୁହାର। ହଁ। ଇଟା ଦେଖିପାରୁଥିବେ ରାମ ଲକ୍ଷ୍ମଣ ସୀତା ମାତା ଯେନ୍ ଅଛନ୍, ଏଟା ଶାଢ଼ୀ ପିନ୍ଧିକି ଅଛନ୍ ଏଟା। ଏଟା ସବୁ ବନ୍ଦେ ମାତରମ୍, ଜାତୀୟ ସଙ୍ଗୀତ ବି ଲେଖାଯାଇଛେ ଏଥି। ଆର୍ ଶହୀଦ ମାନଙ୍କୁ, ଫ୍ରିଡମ୍ ଫାଇଟର୍ସ ଯେନ୍ମାନେ ଅଛନ୍, ତାଙ୍କର ଏଇଟା ମାନେ ଫଟୋ ମାନେ ଦିଆଯାଇଛି। ତ ହେନୁ ବାହାରିଲା ପରେ ପଲେଇ ଆଇନୁ, ଇଆଡ଼େ ଅଛେ ସୋନପୁର ଶାଢ଼ୀ, ଯେନ୍ଟା କି ଷ୍ଟଲ୍ ଲାଗିଛେ। ସୋନପୁର ଶାଢ଼ୀ। ଇଆଡ଼େ ଟିକେ ଦେଖି ଦେଖୁଁ, ଭିତରକେ ସମି କି ନାଇଁ, ସମି କି ନାଇଁ ଭାବୁଛେଁ, ସମି ଦେଖସି ଛନେ। ଚିହ୍ନବ ଭାଇ? କେନ୍ତା କେନ୍ତାଟା ଅଛେ ଯେ। ତ ଦେଖିପାରୁଥିବ, ଶାଢ଼ୀ ମାନେ ସବୁ ଲାଗିଛେ। ରେଟ୍ ମାନେ ଟିକେ ପଚରାମା। କହବାର୍ କଥା ଆଗରୁ। ହେନୁ ପଲେଇ ଆଇନୁ। ଇଟା ବରପାଲି ଶାଢ଼ୀ। ଇଟା ଅଛେ ବରପାଲି ଶାଢ଼ୀ, ତାର୍ ଷ୍ଟଲ୍ ଲାଗିଛେ ଇଟା। ଇଟା ବରପାଲି ଶାଢ଼ୀ। ପାଖ ଆଖ ଯେତେ ଷ୍ଟଲ୍ ଅଛେ ସବୁ ଷ୍ଟଲ୍ ଲାଗିଛେ। ଏଥି ସବୁ ବର୍ଷ ଲାଗ୍ସି ଏଇଟା, ପରମାନେଣ୍ଟ କାଜେ ଫିଲ୍ଡ ଛାଡ଼ା ହେଇଛେ ତାକର୍ ଲାଗି। ବରପାଲି। ତୁମର ଇ ପାଖ ଆଖ ଇଟା ମାନେ ଲାଗ୍ସି ଷ୍ଟଲ୍। ବରପାଲି। ବରପାଲି ଶାଢ଼ୀ, ଆର୍ କେନ ଶାଢ଼ୀ ଅଛେ ବୋ? ମନ୍ଦିର। ସୋନପୁର ଶାଢ଼ୀ। ଆର୍ କାଣା ବନାବା ଭିଡିଓ? ଇଟା ଗୁଟେ କାଣା ବରଗଡ଼ ଶାଢ଼ୀ। ବରଗଡ଼ ଜୋନ୍ ସିଂପାଲି ଇଟା ଶାଢ଼ୀ ଇଟା ଲାଗିଛେ ଇଆଡ଼କେ। ବରଗଡ଼ ଜୋନ୍ ସିଂପାଲି। କାଣାଟା ବୋଲେ ନା? ଇଟା ତ ଇଟା ଗୁଟେ ଲାଗିଛେ। ଶାଢ଼ୀ। ସୋନପୁର ସମ୍ବଲପୁରୀ ଶାଢ଼ୀ ଯେନ୍ଟା ଲାଗିଛେ, ସୋନପୁରରୁ ଆଇଛେ, ଇ ଷ୍ଟଲ୍ ଲାଗିଛେ। ସମ୍ବଲପୁର ଶାଢ଼ୀ ବରଗଡ଼, ସମ୍ବଲପୁରୀ ଶାଢ଼ୀ ବରଗଡ଼ ଜୋନ୍। ଇନ ଆର୍ କେତେ ବୁଲମା, ଚାଲ ମୀନା ବଜାର ଟିକେ ଯିମା, ଏନ୍ଜୟ। ତ ମୀନା ବଜାର ଆରକେ ଆସଲା କେ ଇ ଭୁରକୁଟି ମାନେ ଦେଖବାକେ ମିଲୁଛେ। ଯେନ୍ ବେଖାନେ ଧୁଲି ଉପରକେ ଯାଉଛେ ଯେ ବଗବା କାଜେ ବି ଡର ଲାଗୁଛେ, ଦେଖିଲେ ଭୟଙ୍କର ଦିଶୁଛେ ବୁଆ। ତ କେନ୍ତା ବସଛି ଏତି। କେତେବେଲେ ଉପରକେ ନେବା ଯେ, ମାସେ ହେଲାନ ଉପରକେ ନାଇଁ ନେବା। କାଏଁ ବେକାର କରୁଛୁ ଏଇଟା? ନେବୁ ତ ଡାଇରେକ୍ଟ ଉପରକେ ନେବୁ, ଆନବୁ ତ ଡାଇରେକ୍ଟ ତଲକେ ଆନବୁ। ବୁଆ ଘଣ୍ଟେ ଖେଲା କେ ତଲକେ ଆନୁଛେ। ବସ ବୁଆ, ଏନ୍ତା ବେକାର ଦୋଲି। ଇ ଗୁଟେ ଦୁଲି ଦେଖି ପାରୁଥିବେ, ହାମର ବାଗୁର ହେଇଛେ ସେ ଦୁଲି। ବୁଆ, ଏ କିନ୍ଦରଉଛେ, କିନ୍ଦରଉଛେ, ଆଉ ଉପରେ ଉଲ୍ଟିଆ କରି କରି ରଖି ଦଉଛେ। ଜୀବନ ଉଡ଼ି ଯିବା ଇ ଦୁଲି ବସଲେ। ଜୀବନ ବଡ଼ ଭାଇ, ସେ ଦୁଲି ନାଇଁ ହେଲେ ନାଇଁ ହେଲା ପଛେ। ଫାଇନାଲି ତିନ୍ ଭୁରକୁଟି ଦୁଲି ଦେଖଲା ପରେ ମତେ ବି ମନ ଲାଗଲା ଦୁଲି ବସବା କାଜେ, ମୁଇଁ ଲେଟି ଦୁଲି ଆର୍ ପଲେଇ ଆଇଲି। ଡର ମାରେ ମୋର ତୁନୁ କିଛି ଭଲ୍ ଜିନିଷ୍ ଏକା ନାଇଁ ବାହାରିବାର, କାଏଁ ହେନ୍ତା କରବ, ଫାର୍ଷ୍ଟ ଟାଇମ୍ ବଉଛେ। ଦେଖ, ଦୁଲି ନୁ ତଲକେ ପୁରା ଭିଉ ଏନ୍ତା କିଛି ହଉଛେ। ଏମେଜିଂ ଭିଉ ହଉଛେ ପୁରା। ଲୋକ୍ ଠେସି ହେଇଛନ୍। କେତେବେଲେ ହେବା? ହାଇ ଗାଇସ୍, ଦେଖିପାର କେନ୍ତା ଉତ୍ପାତ ହଉଛୁ। ସବ୍ ରିସ୍ମି ହଉଛନ୍। ବସମା ହୋ। ତ ଏଇଟା ହଉଛେ ଲାଇଟ୍ ଦୁଲି, ଏଇଟା କରସନ୍ ଭାଇ, ଅକ୍ଟୋପସ୍ କରସନ୍ ଏଇଟା। କିଛି ମଜା ଲାଗୁଥିବା କି ନାଇଁ ଯେ ମୁଇଁ ବି ନାଇଁ ଜାନେ ବସବାର୍ କେ। ସବୁ ଯୋଡ଼ି ଦିଶୁଛେ ଏଇଟା। ବ୍ରେକ୍ ଡ୍ୟାନ୍ସ। ଇ ଡୁଲିର୍ ନାଁ ମୁନ୍ ଅଫ୍ ଷ୍ଟାଇଲ୍। କେନ୍ତା ଲାଗୁଥିବା ଯେ ଚଲବା।